ହାଏ ଫ୍ରେଣ୍ଡସ୍, ଚାଲ ଦେଖମା ଆମର୍ ଘରେ କାଣା କାଣା ଚାଲିଛେ। କାଁ କରୁଛୁ? ବସିଛେଁ, ଟିକେ ପଢ଼ାପଢ଼ିର ଭିଡିଓ ଦେଖମି। ଆଉ କାଁ କରମି? ତ ଆଜି ମୋର୍ ବବା ଘରେ, ବଡ଼ମା ଘରେ ଆଇଛନ୍। ବଡ଼ ମମି, ବଡ଼ ପାପା, ଚାଲ ଦେଖାମି କାଁ କରୁଛନ୍। ଚାହା ବନଉଛେ ମୋର୍ ମା। କାଣା ଦଉଛୁ? ସିଙ୍ଗଡ଼ା ଆରୁ? ଓହୋ। ହେଇଗଲା, ଯା। ତ ମୋର୍ ବଡ଼ମା ଆଜି, ନାଇଁ, ମୋର୍ ବଡ଼ ବାପା ଆଜି ମୋର୍ ଲାଗି ଚିକେନ୍ ବନେଇଦେବେ। ମୁଇଁ କହିଥିନି ଆଇନଦବ ବୋଲି ରାନ୍ଧି କରି। ଇନ ରାନ୍ଧି ଦେବେ, ଚିକେନ୍ ନେଇକରି ଆଇଛନ୍। ଯା, ଏଟା ବାଟି ଦିଅ। କେନ୍ତା ଗୋ ବଡ଼ମା, ବଲଦ ବାଗିର୍। ଆରେ, ଥଣ୍ଡା ଲାଗି ଯାଉଛେ। ଲାଗୁଛେ ବୋ ଥଣ୍ଡା। ତ ଇହାଦେ ମୋର୍ ବବା ଚିକେନ୍ ରାନ୍ଧି ଦେବେ। ଦେଖମା କାଁ କାଣା କରବେ ଯେ। ଦିଅ କଢ଼େଇ। ଜଲା। ତୁଇ ବହୁତ ଚାଲାକ୍, ମୋର୍ ବବା ରାନ୍ଧେ କରୁଛୁ ନା? ହଁ, ତୋର୍ ବାବା ବନାବେ। ଏ ମୁଇଁ ବନାମି। ବହୁତ ଦିନ ପରେ ଖାଏମା ବବା। ଗୁଡ଼ ଚା। ଦିଅ। ଗୁଡ଼ ଚା। ଗୁଡ଼ ଚା ପିଉଛୁ? ପେଟ୍ ସଫା ହେବା। ଓହୋ। ତ ସବୁ ମସଲା ବାହାର କରିଦେଇଥିବେ ନାଇଁ କେଁ? ହଁ, ମିର୍ଚା ମୁର୍ଚି। ଏଟା ଗୋଟେ ସିଷ୍ଟମଟା ଗୋଟେ ଘିନିଛେ କେନ୍ତାଟା? ହେଟା ପରେ ଗୋଟେ ନ ରହିଯିବା ବୋଲି କରି, ଫେର୍ ଇନଟା ସେନ, ସେନଟା ଇନ ହେଇଯାଏସି କି ନାଇଁ? ହେଥିର୍ ଲାଗି। ଏନ୍ତାଟା ଗୋଟେ ଆମକୁ ବି ଦରକାର। ଏନ୍ତାଟା ଗୋଟେ ଦେଇଦେମା ନାଇଁ ହେଲେ ନନିକେ। 300 କି 400 ଟଙ୍କା ପଡ଼ବା। ହଁ, ଦେଖ ପଡ଼ବା। ହେଟା ଟିକେ ଭାଜି ଦବ ନା, ତେଲ୍ ଦେଇକରି। ବଡ଼ ଜାଗା ଅଛି। ଏଟା ଗୋଟେ ବଡ଼। ନା, ବଡ଼ ନା, ନା, ଠିକ୍ ଅଛି। ଜିରା? ବାଟିଲେ ରସୁଣ ରହିଛି, ଏଟା କାଁ ଗୁଣ୍ଡ? ନାଇଁ, ନାଇଁ, ସେ ଗୁଟା ଜିରା ପକାସ କାଁ? କଲା ଜିରା? ଗୁଟା ଜିରା। ତେଲ୍ ଥି ଯେନ୍ ପକା ଯାଏସି। ହଁ, ପେଷ୍ଟ କରି ସାରଲାନି। ହଁ। ହଉ। ହଁ, ଏଟା କାମ୍ ଯେନ୍ ଯାଉଛନ୍ ଯେ, ଏଟା ପୁରା ଟିଫିନ୍ ଟୁଫିନ୍ ଧରି କରି ଯାଉଛନ୍। ଅଲଗା କେନ୍ ଜାଗା ଗୁଟେ ଯାଉଛନ୍। ହଁ, ବୋଇଲେ ସକାଲୁ ଗଲେ ଡାଇରେକ୍ଟ ରାତି ଆଉଛନ୍। କେତେ ଦିନ ହେଲା କରୁଛେ? କେତେ ଦିନ ହେଲାନ? ଏଇଟା ଏଇ ଗଲା ହପ୍ତା ଦିନ କାମ୍ ହେଇ ରହିଗଲେ। ଏଇ ହପ୍ତା ଏଇଟା ଯାଇଛନ୍ ଫେର୍। ଏଟା ସ୍ପେସିଆଲ୍ ଚିକେନ୍। ଏବେ ତ ଏଇଟା କେତେ ଦିନ ହେଲାନ ଯିବାର୍ ନାଇଁ। ହଁ, ହେନ୍ତାଟା ମିଲସି ଯେ। ହଁ। ମୁଇଁ ଦେଖିଲେ ନୂଆ ନୂଆ ଜିନିଷ ମାନେ ଦେ। ହଁ। କଟିଂ। ହଁ ତ। ସବୁ ହେଟା ଗୁଟେ ନୂଆ ଜିନିଷ ଦେଖି। ଏଟା। ହଁ। ବହୁତ ଇହାଦେ ଇଏ ଏସିଡ୍ ହେଲା ଦିନୁ ଡର ଲାଗୁଛି ଚାହା ବି। ପାନି ପିଇବେ, ପାନି ପୁରା। ପାନି ଜହ ପିଇଲେ ଯେ। ପାନି ଯଦି ବନ୍ଦ ସବକେ ହୋ। ହାଁ? ଛୋଟ୍‌ରୁ ନେଇ କରି ବଡ଼ ସମସ୍ତଙ୍କୁ ଆଏସି। ହଁ ତ। ହେଟା ସବୁ ଲୋକ୍ କାଁ, ଲେଡିଜ୍ କାଁ, ସବକୁ ହେଇଯାଉଛେ। ଆବାର ଖାନା ଲାଗି ସବୁ ସବକେ ବେମାର୍ ହଉଛନ୍। ମମତା, ବଡ଼ ମାଛ୍ ଆନିଥିଲି। ହଁ। ଖାଇଦେଲେ ମାଛ୍‌କେ, ତାର୍ ଶ୍ୱଶୁର ବି ହେଇଥିଲା। ଖାଇଦେଲେ ତ ଦୁଇ ତିନି ପିସ୍। ଖାଇଦେଲୁ, ମତେ ଟିକେ ଭଲ୍ ହେଲା। ମାଛ୍ ବି ମୋର୍ ଦିହ ନାଇଁ ଗଲା। ଓହୋ। ସାଫ୍ ସାଫ୍ କରୁଥିଲା। ହଁ। ଆଉ କାଟିଥିଲା, ବଢ଼ିଆ କାଟିଥିଲା, ବହୁତ ଲୋକ୍ ନେଲେ, ମୁଇଁ ବି ନେଲି। ଓହୋ। କଷା ପାଏନ୍ ମାରବାର୍ ଲାଗି ଏକା, ଏନ୍ତା ଟିକେ ଭାଜି ଦେସନ୍ ନାଇଁ କେଁ? ଟିକେ କଷା ପାଏନ୍। ପୁରା ହେନ୍ତା ହେଇଯାଏ। ମମତା ବନାସି ପହେଲା। ସବୁ ଜାନି ଯାଇଛେ। ବେଲେ ତାର୍ ଶାଶ୍ ଘରେ ଆଉ ଟେନସନ୍ ନାଇଁ ନ, ମସ୍ତ ବନାବା। ହଁ। ମମତା ବନାସି, ତାର୍ ଶ୍ୱଶୁର ବି ଦେସି ଆର୍ ବୁଆ ବୋଲସି। ହଁ। ଭଲ୍ କରି ବନା। ମୁଇଁ ଖାଇବି। ଓହୋ। ହଁ। ବନ୍ଧୁ ସମଧି ଏକା ବୋଲି କହିବୁ। ହଁ, ହଁ। କହିପାରିବୁ ନାଇଁ। ମମତା ଗଲେ ଖାଇଲେ ଜାନବେ ତାକର୍ ଘର ଇଏ। କେନ୍ତା ବନଉଛେ ବୋଲି। ହଏ, ହଏ। ମାଛ ବି ଦେଇଥିଲା ତାର୍ ଶ୍ୱଶୁର ଯେ ପରେ। ଦେଖ ନା, ବାପରେ ବାପ। ହଁ। ଓହୋ। ଭଲ୍ ନାଇଁ କେଁ? ବଢ଼ିଆ ଲୋକ। ବଢ଼ିଆ ବନାସି। ଥଣ୍ଡା ହେଇଯିବ, ନାଇଁ ଖାଏ ବୋଲେ। ଓହୋ। ଆଁସ୍ ମାରିଯିବ। ଭଲ୍ ହେଲା, ତେଲ୍ ଟିକେ ଭାଜି ଦେଲା। ପହେଲା ତେଲ୍ ରେ ପକାବୁ ଏନ୍ତା। ହଁ। ତୁଇ ଯେତେ ତେଲ୍ ଖାଇବୁ ହେତେ ପକେଇଦେବୁ। ହଁ। ବେଶୀ ଫେର୍ ନାଇଁ ଦେବୁ, ଫେର୍ ପଛେ ତେଲ୍ ପଡ଼ବା ନା। ଦେଖବୁ ଏଟା, ତୁଇ ଯେତେବେଲେ ସକାଲେ ଦେବୁ, ଜଣେ ଖାଇମି ବୋଲବା ନାଇଁ ଠିକ୍। ଏ, କାଏ ଗୋଟେ କୁଟୁମ୍ ଥିଲା। ଦେଇଦେଇ। ଏ ଭଲ ରାନ୍ଧେ। ମୁଇଁ ତ ଖାଏନି ଭଲ। ରେଡି, ନାଇଁ କେଁ? ଇହାଦେ ମସଲା କଷବ ନା? ହଁ। ଏଥିରେ ହିଁ କଷିଦବ ନା? ହଁ। ଦେଖ, ଦେଖ। ହଁ, ମସ୍ତ ଦେଖାଗଲା ନା? ଏନ୍ତା କଲେ ତେଲ୍ ବି କମ୍ ଲାଗୁଥିବା ନା? ହଁ, କାଏଁ ବେଶୀ ତେଲ୍ ଦେବ? ତେଲ୍ କାଏଁ ବେଶୀ ଦେବ? ତେଲ୍ ତ ଏତେ ହେଇଗଲା। ଖାଲି ମସଲା ଲାଗି ଟିକେ ତେଲ୍ ହେଲା। ହଁ। ଦେଖ, ବଢ଼ିଆ ଲାଗୁଛେ ବି ଏନ୍ତା ବି। ମସଲା ଗଲା। ଦେଖ ନା, ମସ୍ତ ବନାଇଲା। ବାବା, ଚିକେନ୍ କେ ଦେଖବ ବନାବ। ସବୁ ଏକା ସାଙ୍ଗେ ନାଇଁ କେଁ? ହଁ। ଟମାଟର ପଛେ ଦେବୁ, ଖରାପ ଲାଗେ। ଗଲା, ଗଲା। ଛୋଟ ଛୋଟ ଚାମଚ ଲେକିନ୍ ହେନ୍ତା ପକେଇ ଦିଅ, ହଁ। ନାଇଁ ରାଗ ଲାଗେ। ନାଇଁ ଲାଗେ? ନାଇଁ। ହଁ। ମିର୍ଚା ଗୁଟେ ଗୁଟେ ରାଗ କରସି, ଇଟା କେନ୍ତା? ନାଇଁ। ଆମର୍ ଘରେ ରାଗ ନାଇଁ ଖାନ୍ କିନି, ବେଲେ ରାଗ ବାଲା ନାଇଁ ଆନୁ, ଟିକେ ଏନ୍ତା ନା ନି ଟିକେ ଦେବାର୍ ଲାଗି ଚାହାନୁ। ନାଇଁ, ଖାଇବାଟା ଭଲ୍ ନାଇଁ ମିର୍ଚା। ଚିକେନ୍ ପାଉଡର କେନ ରଖିଲେ ଗା? ଯିଏ କେନ ରଖିପାରିଲା। ଚିକେନ୍ ମସଲା। କିଏ କୁନୁ ଆଇଲା? ନା, ନା। ଓହୋ। ଆଇଛ। ନମସ୍କାର। ନମସ୍କାର। ମୁଇଁ ଟିକେ ମୋର୍ ବାବା ଚିକେନ୍ ରନ୍ଧା ଶିଖଉଛନ୍ ତ। ଏ ମୋର୍ ବଡ଼ ବାପା ଶିଖଉଛନ୍ ନୂଆ ଷ୍ଟାଇଲରେ ବୋଲେ। କାଣା କାଣା ଦେଲ ଗୋ? ମସଲା ଦେଇଦେଲ? ହଁ। ଏ ନୁନ୍ ନୁନା? ନୁନ୍ ତ ଦେଇଛେଁ। ଏଥି ଆଉ ନାଇଁ ଦଉ? ନାଇଁ, ଠିକ୍ ଅଛେ, ଜହ ଚିନି ନାଇଁ ଲାଗେ ଏକା। କମ୍ ଲାଗେ। ହଳଦୀ ବି ଦେଲ ଭାଲ କି ନାଇଁ ଦେଇ? ହଁ, ହଳଦୀ ଦେମା ଟିକେ ରହ। ଜହ ରସୁଣ ରହୁଛେ, ଦେଖ ତ ଅଦା। ଶୁଙ୍ଘି ଦେଖ ତାହେଲେ, କୁହା କୁହା ହଉଥିଲା ନାଇଁ। ଇଲାଇଚି, ଅଦା କୁଟମା। ମସଲା ତ ନାଇଁ ଦେନୁ। ରେଡି। ସରିଲା ଯାକ ସେ ଶୁଇବା ଶାନ୍ତି ହେଇକରି। ଆର୍ ସେ ଟାୟାର ତଲେ ବସ୍ତା ପୁରା କୁଚବେ। ବୋଇଲେ କିଛି ନାଇଁ ଆସିକରି। ବହୁତ ଡରସନ୍। କହରି ମହକି ଗଲାନ। ଏ ବୁଆ। ଆଚ୍ଛା। ମସଲା ଲାଗ୍ବା କି ନି? ହଁ। ଜହ ମସଲା ନାଇଁ ଖାଇବୁ, ରାନ୍ଧୁଛେଁ ବୋଲି। କମ୍ ଖାଇବୁ ଭଲ୍। ହଁ, ହଁ। ମସଲା ମାନେ ସବୁ ପେଟ୍ ଖରାପ ହୁଏ। କାଣା ଖରାପ? ଦେ ଆଇଥିଲେ ଆମର୍ ଘରେ। ସୋ ଫାଇନାଲି ମୋର୍ ବବାର ଚିକେନ୍ ରେଡି। ପୁରା ୟମି ଦେଖା ଯାଉଛେ, ୟମି ବି ଲାଗବା। ଜରୁର ଟ୍ରାଏ କରବେ, ଏନ୍ତା ଷ୍ଟାଇଲରେ ରାନ୍ଧବେ, ମସ୍ତ ଲାଗ୍ସି ମୋର୍ ବବାର ହାତର ଚିକେନ୍। ହେଥିଲାଗି ତ ମୁଇଁ ତାହାକେ କହେଲି, ମତେ ଚିକେନ୍ ଦବ ବନେଇ କରି ମୁଇଁ ଖାଏମି ବୋଲି। ଆଉ ଫାଇନାଲି ବନେଇ ବି ଦେଲେ। ଏବେକା ମୁଇଁ ଖାଏମି ଗରମ ଗରମ। ବାଃ! ତ କେନ୍ତା ଲାଗଲା ଯେ ଜରୁର କମେଣ୍ଟଟେ କରବେ, ଆଉ ଭଲ୍ ଲାଗବା ବେଲେ ଲାଇକ୍ଟେ କରବେ, ଠିକ୍ ଅଛେ? ଆଉ ମୋର୍ ଚ୍ୟାନେଲ୍କେ ଯଦି ପହଲା ଟାଇମ୍ ଆଇଛନ୍ ବେଲେ ଜରୁର ସବସ୍କ୍ରାଇବ୍ କରବେ। Okay, bye, take care.